ନମସ୍କାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ଆଉ ଆମକୁ ମାନଙ୍କୁ ବି ଦେଖିକରି ଆପଣମାନେ ଜାଣିଥିବେ ଯେ ଆମେ ବି ବହୁତ ଖୁସ୍ ଅଛୁଁ। ଆଉ ଇଟା ଆମେ ଗୁଟେ ଜାଗାକେ ଯାଉଛୁଁ। ଆଉ କେନ୍କେ ଯାଉଛୁଁ ଯେ ଆପଣମାନେ ତ ଦେଖିକରି ଟିକେ ଟିକେ ଜାନି ପକାବେନ। ଆଉ ଇଟା ହଉଛେ ବରଗଡ଼ ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରା। ଆଉ ଆମେ ଆସିଥିଲୁ, ଗୁଟେ କାମରେ ଆସିଥିଲୁ ବରଗଡ଼କେ, ସେଥିର୍ଲାଗି ବୋଲିକରି ଭାବଲୁ କି ଆମେ ଧନୁଯାତ୍ରା ବି ଦେଖିକରି ପଲେଇ ଯାଏସୁଁ। ତାକର୍ ତ ଏଠାନେ ଡ୍ୟୁଟି ପଡ଼ିଛେ, ତ ସେ ତ ଆଉଛନ୍ ପ୍ରତିଦିନ, ବାକି ଆମେ ତ ସବୁଦିନ ଆସି ନା ପାରୁଁ, କାଏଁ ହେଲେ ଘରର ବହୁତ କାମ ଥିସି। ବାକି ଯେହେତୁ ଆମର୍ ପାଖେ ଏଡ଼କି ବଡ଼ ଆୟୋଜନଟେ ହଉଛେ, ଏଡ଼କି ବଡ଼ ଉତ୍ସବଟେ ହଉଛେ, ଧନୁଯାତ୍ରା, ଯେନ୍ଟା କି ବାହାରୁ ଲୋକ୍ ଦେଖି ଆସୁଛନ୍, ଆମେ ମାନେ ବି ଦେଖି ଯିବାର କଥା ଯେନ୍ତା ହେଲେ ଗୁଟେ ଦିନ ଲାଗି ବୋଲି। ହେଥିର୍ ଲାଗି ମୁଇଁ ଚାଲବାର୍ ବହୁତ ପଡ଼୍ସି, ହେଥିର୍ ଲାଗି ଟିକେ ଦେଖି ଆସବାର୍ ଲାଗି ମନ୍ ନା ଲାଗେ। ବାକି ମନ୍ଟା ବି ନା ବୁଝେ ନା ଦେଖି ଆସଲେ, ସମସ୍ତେ ଦେଖି ଯାଉଥିସନ୍ ବୋଲେ ନିଜେ ଦେଖି ନା ଗଲେ ଟିକେ ଭଲ୍ ନା ଲାଗେ। ତ ଆମେ ଗୁଟେ କାମରେ ଆଇଥିଲୁ, ସେ କାମ୍ ସରିଗଲା କି ତାପରେ ମୁଇଁ ତାହାକୁ କହିଲି କି ଆମକୁ ଟିକେ ଦେଖେଇ ଦିଅ, ଯେତ୍କି ବି ହଉ, ପୁରା ସବୁ ନା ଦେଖିଲେ ବି ସବୁ ଜାଗା ବୁଲବାଟା ତ ବହୁତ ମୁସ୍କିଲ୍ ହେ। ବହୁତ ଟାଇମ୍ ନୁ ଆସିକରି ରାଏତ୍ ତକ୍ ପୁରା ବୁଲବାର୍ ଯେ ସବୁ ଜାଗା କଭର୍ କରି ପାରବେ। ସେ ଜିରା ନଦୀ ଆଡ଼େ ସେନୁ ହଉଛେ, ଇନୁ ମୀନା ବଜାର ଅଛେ, ତାପରେ ହସ୍ତତନ୍ତ୍ର ମେଲା, ସବୁ ଜିନିଷ୍ ମାନେ ହେନ୍ତେ ତ ଦେଖି ନା ହୁଏ। ଆଉ ଗଲାଥର ଆପଣମାନେ ଆମର୍ ଚ୍ୟାନେଲ୍ରେ ତ ଯେନ୍ମାନେ ଯୁଡ଼ି ହେଇଥିଲେ ସେମାନେ ଦେଖିପାରିଥିବେ, ଆମେ ସବୁ ଭିଡ଼ିଓ, ପ୍ରତିଦିନର ଭିଡ଼ିଓ ଛାଡ଼ିଥିଲୁ, ଯେନ୍ତିକି ଆପଣମାନେ ସବୁ ଭିଡ଼ିଓ ଦେଖିପାରିଥିବେ, କେନ୍ତା କେନ୍ତା ଧନୁଯାତ୍ରା ହେସି, କେନ୍ ଜାଗାରେ କାଣା ହେସି, ସବୁ ଦେଖିଛନ୍। ଆଉ ଇଥର ବି ଆମେମାନେ ଚେଷ୍ଟା କରମୁ ଆପଣମାନଙ୍କୁ ଭିଡ଼ିଓ ଦେବାର୍ ଲାଗି। ଆଉ ଆପଣମାନେ ଆପଣମାନଙ୍କର ଭଲ୍ ପାଇବାର୍ ଦେବେ, ଆଉ ସମସ୍ତେ ଭିଡ଼ିଓକେ ଦେଖିବେ, ବହୁତ ମାତ୍ରାରେ ସେୟାର କରବେ, ଯେନ୍ତାକି ସମସ୍ତେ ଦେଖିପାରବେ। ଆଉ ଏଇଟା ଆମେ ବାକି ଦିନ୍କେ ତ ନାଇଁ ଯାଇ, ଲେଡ଼ିଜ୍ ମାନଙ୍କର କଥା ତ ଆପଣ ଜାଣିଛନ୍, ମୀନା ବଜାର ଭିତରକେ ହିଁ ସେମାନେ ଯିବେ। ଆଉ ବାକି ତ କେନ୍ସିଟା ଭଲ୍ ଲାଗେ ହିଁ ନାଇଁ। ତ ଆମେ ଭିତରକେ ଗଲୁ ଆଉ ହରିଓମ୍ ଟିକେ ଏଠାନେ ଏନ୍ଜୟ କଲା ବସିକରି ଠାନେ। ଆଉ ଆମେ ବି ଟିକେ ମଜା ମସ୍ତି କଲୁ, ବୁଲାବୁଲି କଲୁ ସବୁଆଡ଼େ। ବେଶୀ ଟାଇମ୍ ନା ବୁଲି, କାଣା ତାକର୍ ଡ୍ୟୁଟି ଥିଲା, ହେଥିର୍ଲାଗି ବେଶୀ ଟାଇମ୍ ଦେଇ ନା ହେଇଥିତା। ତ ଆମକୁ ବି ହଇରାଣ ଲାଗୁଥିଲା, ଆମେ ଘରକେ ମାନେ ଫିରି ଆବାର୍ ଥିଲା, ହେଥିର୍ଲାଗି ବେଶୀ ଟାଇମ୍ ଆମେ ବି ନା ଅଟକି, ଟିକେ ଟିକେ ସବୁଆଡ଼େ ଟିକେ ଟିକେ ଦେଖିଦେଲୁ, ଯେତ୍କି ଥିଲା ମୀନା ବଜାର ହେଠାନେ, ଆଉ ଅଲଗା ନିକେ ନା ଯାଇ। ଆଉ ଜିରା ନଦୀ ଆଡ଼କେ ବି ବିଲକୁଲ ନା ଯାଇ, କାଏଁ ହେଲେ ସେନ ତ ଟିକେ ଦୁରିଆ ଅଛେ ସେଟା, ହେନେ ଚାଲି ଚାଲି ଯାଇ ନା ହେଇଥିତା। ଆଉ ଆମର୍ ପାଖେ ଏତ୍କି ଟାଇମ୍ ବି ନା ଥାଇ। ହରିଓମ୍ର ଏକ୍ଜାମ୍ ବି କାଲି ଅଛେ, ତ ହେଥିର୍ଲାଗି ଆମକୁ ଯେନ୍ତେ ହେଲେ ଘରକେ ଫିରବାର୍ ଥିଲା, ମାନେ ସନ୍ଧ୍ୟାକେ ପଲେଇ ଆବାର୍ ଥିଲା, ରାତ୍ ତକ୍ ବି ଆଉ ଅଟକି ନା ହେଇଥିତା। ଆଉ ଆଜି ମୁଇଁ ବହୁତ ଖୁସ୍ ଅଛେଁ। କାଏଁ ହେଲେ ଏତ୍କି ଖୁସ୍ ଅଛେଁ, ସେଟା ଗୁଟେ ଅଲଗା ଭିଡ଼ିଓରେ ଆପଣମାନଙ୍କୁ ଦେଖାମି। କାଏଁ ହେଲେ ଆମେ ବରଗଡ଼ ଆଇଥିଲୁ, ଆଉ କାଏଁ ହେଲେ ଯେ ଏତ୍କି ଖୁସ୍ ମୁଇଁ ଅଛେଁ, ଏତ୍କି ହେପି ହେପି ଅଛେଁ, ଯେନ୍ଟାକି ଆଉ ଗୁଟେ ଭିଡ଼ିଓରେ ନେକ୍ସଟ ଟାଇମ୍ ଆପଣମାନଙ୍କୁ ଦେମି। ଆପଣମାନେ ଜୁଗିଥିବେ, ସେ ଭିଡ଼ିଓ ବି ଦେଖିବେ ବୋଲି ମୋର୍ ବହୁତ ଆଶା। ବହୁତ ଦିନର ଗୁଟେ ଇଚ୍ଛାଟେ ପୁରା ହେଇଛେ। ଆଉ ଆପଣମାନେ ଜାଣିଥିବେ ଭଲସେ ଯେ ଧନୁଯାତ୍ରାର ମୁଖ୍ୟ ଆକର୍ଷଣ ହଉଛେ ଇ ସବୁ ଜିନିଷ୍, ମାନେ ଲେହେଟି ହେଲା, ଟ୍ରେନ୍, ଇ ସବୁ ବସୁଛନ୍ ଯେନ୍ ଡିସ୍କୋ, ଇଟା ଯେନ୍ ଇ ସବୁ ହଉଛେ ମୁଖ୍ୟ, ଯେନ୍ଥିର୍ ଲାଗି ଲୋକ୍ ବେଶୀ ଆକର୍ଷିତ ହେଇକରି ଇନକେ ଆଏସନ୍। ଆଉ ଦେଖବାର୍ ଲାଗି ଆଏସନ୍, ବସବାର୍ ଲାଗି ଆଏସନ୍, ମଜା ମସ୍ତି କରସନ୍। ଇ ଜିନିଷ୍ ଯେନ୍ ଲେହେଟି ମାନେ ଅଛେ, ଇଟା ହିଁ ଧନୁଯାତ୍ରାର ମେନ୍ ଜିନିଷ୍ ଏ। ଯେନ୍ଥିର୍ ଲାଗି ବରଗଡ଼ର ଏଠାନେ ଏତ୍କି ମାତ୍ରାରେ ଭିଡ଼୍ ହେସନ୍ ଆଉ ଏତ୍କି ବଢ଼ିଆ ହେସି, ଇଟା ବହୁତ ବଢ଼ିଆ ହେସି, ଯେନ୍ଟାକି ଆପଣମାନେ ଆଗକେ ଭିଡ଼ିଓରେ ଦେଖିପାରବେ। ଆଉ ଗଲାଥର ଭଲିଆ ବି ଆପଣମାନେ ଭିଡ଼ିଓକେ ହେତ୍କି ମାତ୍ରାରେ ଦେଖିକରି ହେତ୍କି ଆମକୁ ସପୋର୍ଟ କରବେ ଆଉ ହେନ୍ତା ଭ୍ୟୁ ଯିବା ବୋଲି ଆଶା କରୁଛୁଁ। ଏଟା ଦିନ ଟାଇମ୍ ଏ, ହେଥିର୍ ଲାଗି ଭିଡ଼ିଓ କେତେ କ୍ଲିୟର୍ ଆଇଛେ ଆଉ କେତେ ବଢ଼ିଆ ଆସିଛେ, ଆପଣମାନେ ଦେଖିପାରୁଥିବେ। ରାତିରେ ହେଲେ ଲାଇଟ୍ର ଫକ୍ସଟା ବେଶୀ ପଡ଼୍ସି ଆଉ ବେଶୀ ଭିଡ଼୍, ବହୁତ ମାତ୍ରାରେ ଭିଡ଼୍ ହେସନ୍। ହେଥିର୍ ଲାଗି ଆମେ ଆଉ ରାଏତ୍ ତକ୍ ନା ଅଟକି, ଇହାଦେ ହିଁ ଦେଖିଦେଲୁ। ଆଉ ପ୍ରାୟ ଦୁରିଆ ଦୁରିଆ ନି ଯେନ୍ମାନେ ଆଉଛନ୍, ସେମାନେ ଏନ୍ତା ହିଁ ଦେଖସନ୍, ବେଶୀ ଟାଇମ୍ ଆଉ ନା ଅଟକନ୍। ଆଉ କେତେ ସୁନ୍ଦର ଦେଖା ରାତି, ମାନେ ରାତି ତାର ସୁନ୍ଦରତା ଆଉ ବଢ଼ି ଯାଏସି, କେତନି କେତେ ବଢ଼ି ଯାଏସି ଲାଇଟ୍ ଲାଗି ବୋଲିକରି। ଇହାଦେ ଦିନ ବେଲି ବୋଲିକରି ସବୁ ଟିକେ ଫାକା ଫାକା ଫିକା ଫିକା ଲାଗୁଛେ। ଭାବୁଛନ୍ ଅନ୍ଧାର ହେଇଗଲା, ସେ ଲାଇଟ୍ ମାନେ କେତେ ସୁନ୍ଦର ଦେଖାଯିବା। ଆଉ ଦିନେ ଆସ୍ବ ଦେଖ୍ବ ବୋଲିକରି, ଆଉ ଦିନେ ଆନ୍ମି ଦେଖ୍ବ ବୋଲିକରି ଏମ୍ଜି କହୁଥିଲେ। ବାକି ମୋର୍ ଆଉ ଯିବାର୍ ମନ୍ ନାଇନ, କାଏଁ ତ ବହୁତ ଏତେ ଭିଡ଼୍ ଆଉ ଏତେ ଚାଲବାର୍ ବି ପଡ଼୍ସି, ପୁରା ବହୁତ କଧରା ଲାଗ୍ସି। ଆଉ ଘିନ୍ମି ବେଲେ ଆପଣଙ୍କୁ କେନ୍ସି ଜିନିଷ୍ର ଅଭାବ୍ ନା ହୁଏ, ଏତ୍କି ମାତ୍ରାରେ ଜିନିଷ୍ ମାନେ ଇନୁ ମିଲ୍ସି, ସବୁ ପ୍ରକାର ଜିନିଷ୍ ମିଲ୍ସି। ଆଉ ଏମ୍ଜିର ତ ଡ୍ୟୁଟି ପଡ଼ିଛେ ରଙ୍ଗମହଲରେ, ସେଥିର୍ଲାଗି ସେ ଇ ସାଇଡ଼୍କେ ବେଶୀ ଆସି ବି ନା ପାରବାର୍। ବାକି ସେ ଟାଇମ୍ ବାହାର କରିକରି ଯେତେବେଲେ ହେବା ତାକର୍ ଡ୍ୟୁଟିର ଆଗରୁ ଆସିକରି ଭିଡ଼ିଓ ମାନେ ଆପଣମାନଙ୍କୁ ଦେଖାବେ, ବାକି ଭିଡ଼ିଓ ମାନେ ଯେନ୍ଟା। ଆଉ ବହୁତ ଦିନ ହେଲା ଆମର୍ ଅସୁବିଧା ଲାଗି ଆମେ ଭିଡ଼ିଓ ବି ଛାଡ଼ି ନା ପାରୁଥାଇ, ଯେନ୍ଥିର୍ ଲାଗି ଆପଣମାନେ ଆମର୍ନୁ ବହୁତ ଟିକେ ଡିଷ୍ଟାନ୍ସ ହେଇଯାଇଛେ ଆପଣମାନଙ୍କର ସାଙ୍ଗେ, ଆମର ୟୁଟ୍ୟୁବ୍ ଫ୍ୟାମିଲି ସାଙ୍ଗେ ଆମର ଟିକେ ଡିଷ୍ଟାନ୍ସ ହେଇଯାଇଛେ। ସେଟା ବହୁତ ଖରାପ ଲାଗୁଛେ, ବାକି କାଁ କର୍ମା, ସେ ବିଲକୁଲ ଟାଇମ୍ ବିଲକୁଲ ନା କରି ହେତେ, କାଏଁ ମୋର୍ ମୋବାଇଲଟା ପୁରା ଖରାପ ହେଇଯାଇଥିଲା। ଆଉ ଇଆଡ଼େ ଏମିତି ତାକର୍ ଡ୍ୟୁଟି ଲାଗି ବୋଲିକରି ସେ ବିଲକୁଲ ବି ଟାଇମ୍ ଦେଇ ନା ପାରୁଥାଇ। ଆଉ ସେ ବିଜେପୁରରେ ଯେନ୍ ଅଛନ୍, ସେନ ନେଟୱାର୍କ ପ୍ରୋବ୍ଲେମ୍ ଟିକେ ହେସି, ବାହାରକେ ଯିବାର୍କେ ପଡ଼୍ସି, ନାହେଲେ ନା ହୁଏ। ତ ସବୁ ବହୁତ କିଛି ଅସୁବିଧା ହେଲା, ଯେନ୍ଥିର୍ ଲାଗି ଆମେ ଗୁଟେ ମାସ୍ ହେଲାନ ପୁରା ୟୁଟ୍ୟୁବ୍ନୁ ପୁରା ଦୂର ରହିଯାଇଥିଲୁ, ନା ଭିଡ଼ିଓ ବନେଇ ପାରୁଥିଲୁ, ନା ଭିଡ଼ିଓ ଛାଡ଼ି ପାରୁଥିଲୁ, କିଛି ବି କରି ନା ପାରୁଥାଇ। ବହୁତ ଖରାପ ଲାଗୁଥିଲା, ବାକି କାଁ କର୍ମା। ବାକି ଆଶା କରୁଛେଁ ମୋର୍ ମୋବାଇଲ୍ ଯଦି ଆସିଗଲା ବେଲେ ତାପରେ ମୁଇଁ ରେଗୁଲାର ଭିଡ଼ିଓ ବନାବାର୍ ଚେଷ୍ଟା କରମି, ଆପଣମାନଙ୍କୁ ଭିଡ଼ିଓ ଦେବାର୍କେ ବି ଚେଷ୍ଟା କରମି। ଆଉ ଆପଣମାନେ ଆମକୁ ବହୁତ ଭଲ୍ ପାଏସନ୍, ବହୁତ ସପୋର୍ଟ କରସନ୍, ଆମେ ଜାନିଛୁଁ। ବାକି ଆଗକେ ବି ହେନ୍ତା ସପୋର୍ଟ କରୁଥାଉନ୍, ହେନ୍ତା ଭଲ୍ ପାଇବାଟା ଦଉଥାଉନ୍, ଆଉ ଆମର୍ ସାଥେ ଯୁଡ଼ି ହେଇକି ଥାଉନ୍, ଆମେ ହେତ୍କି ହିଁ ଚାହୁଁଛୁଁ। ଆପଣମାନଙ୍କର ଭଲ୍ ପାଇବା ଥିଲେ ଆମକୁ ଆଉ କିଛି ଅସୁବିଧା ନାଇଁନ। ଆଉ ଦେଖିପାରୁଥିବେ, ଏଇଟା ଆମେ ପଲେଇ ଆଇଲୁ ହସ୍ତତନ୍ତ୍ର ମେଳା ଭିତରକେ, ଯେନ୍ଠାନେ କି ବହୁତ ପ୍ରକାର ସାମଗ୍ରୀ ମାନେ ଅଛେ। ଦେଖୁନ୍, ମସଲାର ସବୁ ଆଇଟମ୍ ହେଲା, ତାପରେ ସବୁ ପ୍ରକାର ଜିନିଷ୍ ମାନେ ଏଠାନେ ଅଛେ। ଗୁଟେ ଗୁଟେ ଅଲଗା ଅଲଗା ଟେଣ୍ଟ ଅଛେ, ସେ ଜାଗା ମାନେ, ଯେନ୍ ଜାଗାରେ ଅଲଗା ଅଲଗା ଜିନିଷ୍ ମାନେ ଅଛେ, ଗାଡ଼ି ହେଲା, ଜିନିଷ୍ ମାନେ ଯନ୍ତ୍ରପାତିର ଜିନିଷ୍ ହେଲା, ଇଆଡ଼େ ମସଲା, ମିର୍ଚା, ପାପଡ଼, ଡ୍ରେସ୍, ବିଭିନ୍ନ ପ୍ରକାର ଜିନିଷ୍। ଆଉ ଆମେ ଇନୁ ବେଶୀ କିଛି ତ କିଣାକୁଣି ନା କରି, କାଏଁ ତ ଏମିତି ପଛେ ନେବେ, ନିଜେ ନେବେ ସେଟା, ଆମେ ଏତ୍କି ସାମାନ ଧରିକି ଯାଇ ବି ନା ପାଇଥିତୁ। ତ ଆମେ ଇନୁ ଘଡ଼ି ସପ୍‌ର ଏଟା ବଢ଼ିଆ ଲାଗଲା, ସେନୁ ଗୁଟେ ଡବାଟେ ଦଉଥିଲେ, ସେତି କ୍ୟାପ୍ ଲାଗିଥିଲା, ବୋଇଲେ ସେ ଡବା ବାଲ୍ଟିନ୍ ଦଉଥିଲେ ବା ଡବା ଦଉଥିଲେ, ତ ସେ ଡବା ଲାଗି ବୋଲିକରି ମୁଇଁ ଏଟା ନେବାକେ ମତେ ପସନ୍ଦ ଲାଗଲା। ଘଡ଼ି ସପ୍‌ଟା ହେନ୍ତେ ବି ୟୁଜ୍ କରୁଛୁଁ, ହେନ୍ତା କିଛି ନାଇଁ, ଚଲସି ୟୁଜ୍ କଲେ। ଦେଖିପାରୁଥିବେ, ଡବା ବାଲା ମୁଇଁ ନେଲି ଇଟା, ଏଥିରେ ସାମାନ ରଖିହେବା ବୋଲିକରି। ଆଉ ବାକିଟା ସବୁ ଟିକେ ଟିକେ ଆମେ ଦେଖଲୁ। ଯାଣା ଦେଖିବେ ସେଟା କିଣବାର୍‌କେ ମନ୍ ଲାଗୁଥିଲା, ଏକ ସେ ବଡ଼ ଏକ ସୁନ୍ଦର ଜିନିଷ୍ ମାନେ ଥିଲା ସେନୁ। କେନ୍ସିଟା ନା କିଣେ ଭଲିଆ ନା ଲାଗୁଥାଇ। ହରିଓମ ତ ଯାଣା ଦେଖଲା ସେଟା ନଉ, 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 ନଉ ବୋଲୁଥିଲା ଖାଲି। ଆଉ ଧନୁଯାତ୍ରାକେ ଯେ ଯିବେ, ପଇସା, ଟାଇମ୍ ଆଉ ସାମାନ ଧରବାର୍ ଲାଗି ହେତ୍କି ପେସେନ୍ସ ହେଲେ ଯେ ଯିବାର୍ କଥା। କାଏଁ ହେଲେ କଥା, ଆପଣମାନେ ଯେ ଯିବେ ବେଲେ ସେ ନା ଆନିକରି ଭଲ୍ ନାଇଁ ଲାଗେ। ଆଉ ଆପଣମାନେ ବି ଥରେ ଆସୁନ୍, ଯେନୁ ବି ଅଛନ୍, ଟାଇମ୍ ବାହାର କରିକି ଥରେ ଇନକେ ଧନୁଯାତ୍ରା ଦେଖି ଆସୁନ୍। ପାଖେ ଅଛନ୍ ତ ବେଲେ ପ୍ରାୟ ରେଗୁଲାର ଆସୁନ୍, ବହୁତ ବଢ଼ିଆ ଲାଗବେ, ବହୁତ ଏନ୍ଜୟ କରିପାରବେ। ଆଉ ଯଦି ଦୁରିଆ ଅଛନ୍ ତ ଗୁଟେ ଦିନ ଲାଗି ହେଲେ ଟାଇମ୍ ବାହାର କରିକି ଆସୁନ୍ ଆଉ ଇ ଧନୁଯାତ୍ରାକେ ଏନ୍ଜୟ କରୁନ୍, ଆଉ ଦେଖୁନ୍ ଜିନିଷ୍ ମାନେ କେନ୍ତା ଅଛେ, ପ୍ରୋଗ୍ରାମ୍ ମାନେ ବି ଦେଖୁନ୍। ରଙ୍ଗମହଲର ପ୍ରୋଗ୍ରାମ୍ ହେଲା, ରାଜ ଦରବାରର ପ୍ରୋଗ୍ରାମ୍ ହେଲା, ସିଆଡ଼େ କୃଷ୍ଣ ବଲରାମଙ୍କ ପ୍ରୋଗ୍ରାମ୍ ହେଲା, ଯେନ୍ ହଉଛେ, ସବୁ ଜିନିଷ୍‌କେ ଏନ୍ଜୟ କରୁନ୍, ଦେଖୁନ୍, ଆପଣଙ୍କୁ ବହୁତ ବଢ଼ିଆ ଲାଗ୍‌ବା। ସବୁ ଯାଏ ସକାଲୁ ଆସିକରି ସବୁଆଡ଼େ ବୁଲା କିନ୍ଦରା କରିକରି ଟାଇମ୍ ବାହାର କରୁନ୍, ଟାଇମ୍ ବାହାର କରିକରି ଆସୁନ୍। ଯେହେତୁ ବିଶ୍ୱ ପ୍ରସିଦ୍ଧ ହେ ଧନୁଯାତ୍ରାଟା, ତାହାକେ ଆମେ ହେନ୍ତା ଉପଭୋଗ ବି କରବାର୍ କଥା, ଆଉ ହେନ୍ତା ଦେଖବାର୍ କଥା ବି। କେନ୍ସି ମଉକା ନା ଛାଡ଼ବାର୍ କଥା। କେତେ ମାତ୍ରାରେ ଭିଡ଼ ହେସନ୍ ଏଠାନେ, ଥରେ ଦେଖିକରି ଯାଉନ୍। ପାଖର୍ ପାଖର୍ ଲୋକ୍ ତ ସମସ୍ତେ ଆସୁଛନ୍, ବାକି ଦୁରିଆନୁ ହେନ୍ତି ଲୋକ୍ ଆସି ନା ପାରବା। ତ ଟିକେ ଆସୁନ୍ ଆଉ ଦେଖୁନ୍। କପଡ଼ାର ଆଇଟମ୍ ମାନେ ବି ବଢ଼ିଆ ବଢ଼ିଆଟା ଆସିଛେ ସବୁ। ଡ୍ରେସ୍ ହେଲା, ଶାଢ଼ୀ ହେଲା, ସବୁଥିରେ ଡିସକାଉଣ୍ଟ ମାନେ ଅଛେ। ଆପଣ ଯେନ୍ ଯେନ୍ ଜିନିଷ୍ ଯିବେ, ସବୁଥିରେ ଡିସକାଉଣ୍ଟ କିଛି ନା କିଛି ଅଛେ ବା କିଛି ନା କିଛି ଫ୍ରି ଅଛେ। ମସଲାରେ ଗୁଟେ ମସଲାରେ ଗୁଟେ ମସଲା ଫ୍ରି, ଶାଢ଼ୀରେ ବି ଗୁଟେ ଶାଢ଼ୀରେ ଗୁଟେ ଶାଢ଼ୀ ଫ୍ରି। ଜୁଏଲାରୀ ମାନେ ହେଲା, ଯେନ୍ତା ଆର୍ଟିଫିସିଆଲ ଜୁଏଲାରୀ ମାନେ, ସେଥିରେ ବି ଡିସକାଉଣ୍ଟ ଅଛେ। ଆଉ ନୂଆ ନୂଆ ପ୍ରକାର ସବୁ ଇଟା ମାନେ ଆଇଛେ, ଲେହେଟି ମାନେ। ଇଟା ଦେଖବାର୍ ଲାଗି ବହୁତ ସୁନ୍ଦର ବି ଦିଶଛେ। ଏବେ ସନ୍ଧ୍ୟା ଟାଇମ୍ ଟା ବଢ଼ିଆ ଥିଲା, ମାନେ ପୁରା ଫ୍ରିରେ ବୁଲି ହଉଥିଲା, କିଛି ଅସୁବିଧା ନାଇଁ ହଉଥାଇ। ଆଉ ଇଟା ଖାଇବା ଷ୍ଟଲ୍ ଏ, ଇଟା ଗୁଟେ ସାଇଡ୍‌ରେ ପୁରା ଖାଇବା ଷ୍ଟଲ୍ ମାନେ ସବୁ ଅଛି, ସବୁ ପ୍ରକାର ଆଇଟମ୍ ମାନେ ଖାଇବାରଟା। ଆଉ ତାପରେ ଆମେ ସେନୁ ବାହାରି ଆଇଲୁ। ଆଉ ତାପରେ ବାହାରେ ଗୁଟେ ଇଟା ବରଗଡ଼ରେ ଫୁଡ୍ କୋର୍ଟ ବୋଲି ଗୁଟେ ଅଛେ, ଯେନ୍ଟା କି ପୁରା ବାଟେ ବାଟେ ଅଛେ, ମେନ୍ ରୋଡ୍‌ରେ ଅଛେ। ଆମେ ସେନ୍‌କେ ଗଲୁ, ସେନୁ ବଢ଼ିଆ ଲାଗ୍‌ସି ଖାଇବାର୍ ଜିନିଷ୍ ମାନେ। ସେନୁ ଟିକେ ଦେଖୁନ୍, ସବୁ ପ୍ରକାର ଆଇଟମ୍ ନିକେ ଗୁଟେ ଜାଗାରେ ଅଛେ, ତାମାନେ ଫୁଡ୍ କୋର୍ଟ ଏ। ମାନେ ଆପଣ ଯାଣା ବି ଖାଇବାର୍‌କେ ଚାହେଁବେ, ସେ ଭିତରେ ପାଇବେ। ଦେଖୁନ୍, ରାଉଣ୍ଡ ହେଇକିରି ଅଛେ, ମଝି ସ୍ପେସ୍ ଅଛେ, ସେନୁ ବି ବହୁତ ଭିଡ଼ ହେସନ୍ ଏଠାନେ। ଆଗରୁ ବି ଖାଇଛେଁ, ବହୁତ ବଢ଼ିଆ ଖାଇବାରଟା ଇନୁ ବନା ହେସି। ନାସ୍ତା ଆଇଟମ୍‌ରେ ସବୁ ଜିନିଷ୍ ମିଲସି, ଥରେ ଯଦି ସେ ଭିତରେ ଖାଇବାଟା ଭଲ୍ ନାଇଁ ଲାଗବାର୍, ଆପଣ ଇନକେ ଆସିକି ଖାଇବେ, ସବୁ ଜିନିଷ୍ ଫ୍ରେଶ୍ ହିଁ ପାଇବେ। ଆଉ ବହୁତ ଏନ୍ଜୟ କରବେ। ଆମେ ଇନକେ ଆସିକରି ବି ଖାଇଲୁ ଟିକେ, ମୁଇଁ ଚାଟ୍ ଖାଇଲି, ହରିଓମ୍ ଦୋସା ଖାଇଲା। ଆଉ ତାପରେ ହରିଓମ୍ ଏଇଟା ଘୋଡ଼ା ଦେଖି ପକାଲା, ତ ସେ ଘୋଡ଼ା ବସିମି ବୋଲି କହେଲା, ତାପରେ ଘୋଡ଼ା ଟିକେ ବସିଛେ। ଆଉ ଭିଡ଼ିଓ ତ ଆପଣମାନେ ଦେଖିଲେ, କେନ୍ତା ଲାଗଲା ଯେ କମେଣ୍ଟ କରିଦେବେ। ନୂଆ ଯଦି ଆସିଛନ୍ ବୋଲେ ସବସ୍କ୍ରାଇବ୍ କରିଦେବେ, ଲାଇକ୍ ଟେ କରବେ, ଆଉ ସମସ୍ତଙ୍କୁ ସେୟାର କରବାଟା ନା ଭୁଲବେ। ଆଉ ବେଲ୍ ବଟନ୍କେ ସିଓର ଦବାବେ, କାଏଁ ହେଲେ ବେଲ୍ ବଟନ୍ ନା ଦେଲେ ଆମର ନୂଆ ନୂଆ ଭିଡ଼ିଓ ଆପଣ ନୋଟିଫିକେସନ୍ ଆପଣମାନଙ୍କର ନା ଯାଏ, ତ ଆପଣ ଦେଖବାଟା ମିସ୍ କରିଦେଇ ବି ପାଇପାରନ୍। ହେଥିର୍ ଲାଗି ଆପଣମାନେ ବେଲ୍ ବଟନ୍କେ ଦବାବେ। ରହୁଛୁଁ, ଫେର୍ ଗୁଟେ ନୂଆ ଭିଡ଼ିଓରେ ଫେର୍ ବହୁତ ଜଲ୍ଦି ଭେଟ୍ ପଡ଼ମା। ଶୁଭରାତ୍ରି, ଗୁଡ୍ ନାଇଟ୍, ବାଏ ବାଏ।